କାଲି ସନ୍ଧ୍ୟାରେ ବହୁତ ଜୋର ସେ ବର୍ଷା ହଉଥିଲା, ଆଉ ମୁଇଁ ଦେଖିଲି, ମତେ ବହୁତ ବଢ଼ିଆ ଲାଗଲା, ତ ମୁଇଁ ସେଟା ଟିକେ ଭିଡ଼ିଓ କରି ପକେଇଥିଲି। ଇଟା ହଉଛେ କାଲି ସନ୍ଧ୍ୟାର ଭିଡ଼ିଓ। ବହୁତ ବର୍ଷା ହେଇଛେ କାଲି। ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ଆଜି ଟାଇମ୍ ହେଇଗଲାନ 9, ଆଉ ଏବେ ମୁଇଁ ସାଙ୍ଗେ ସାଙ୍ଗେ ଟିଫିନ୍ କରି କରି ଅନଲାଇନ୍ କ୍ଲାସ୍ କରବାର ଅଛେ। ତ ଆଜିର ଭିଡ଼ିଓ ଆପଣ ଦେଖୁଥଉନ୍, କାଣା ହେବା ଯେ ଆଗକେ। ତ ଆମେ ପଢ଼ମା ଆଜିକା ବାକ୍ୟର ରୂପାନ୍ତର, ମାନେ ଗୁଟେ ବାକ୍ୟକେ କେନ୍ତା କରି ଆମେ ଭିନ୍ନ ଭିନ୍ନ ପ୍ରକାରେ କହିପାରମା, କିନ୍ତୁ ବାକ୍ୟର ଅର୍ଥଟା କାଣା ଥିବା? ସମାନ ଥିବା। ବୁଝିପାରଲ? ତ ଯେତେବେଲେ ଆମର କାଣା ହେଇଥିସି, ଗୁଟେ ବାକ୍ୟଟେ ଆମେ କହୁଛୁଁ, କିନ୍ତୁ ସେଟାକେ ଅଲଗା ଅଲଗା ଲୋକ୍ କାଣା କହେସନ୍, ନିଜର ନିଜର ହିସାବରେ କହେସନ୍, ହେଲା? ତ ଇଟା ଇନୁ ମୁଇଁ ଅନଲାଇନ୍ କ୍ଲାସ୍ କରୁଥିଲି। ଇଟା ମୋର୍ 9ରୁ 10 ଘଣ୍ଟେ ଅନଲାଇନ୍ କ୍ଲାସ୍ ହେସି। ଗୁଡ୍ ଆଫ୍ଟରନୁନ୍। ଇହାଦେ ଟାଇମ୍ ହେଇଛେ ଆମର୍ 12:30 ପାଖାପାଖି। ତ ଆଜ୍ ପାଗ୍ ବିଲକୁଲ ବି ଭଲ୍ ନାଇଁ କରି, ଭଲ୍ ନାଇଁ ଲାଗ୍ବାର୍ ବାହାରକେ ଯିବାର୍ ଲାଗି ବିଲକୁଲ ବି। ତ ମୁଇଁ ଇଟା ସବୁ କାମ୍ ସାରିକରି ଟିକେ ଶୁଇ ପଡ଼ଲି, ଆଉ ଇଟା ଜଷ୍ଟ ଉଠିଛେ ଆଉ ଗାଧି ଗୁଧା କରି ଆଇଛେ। ତ ମୁଇଁ ଆଜି ଆପଣଙ୍କୁ ବହୁତ ବଢ଼ିଆ ରେସିପିଟେ ବତାମି, ବହୁତ ବଢ଼ିଆ ଲାଗ୍ବା ଖାଇବାର୍ ଲାଗି, ବାକି ଟିକେ ଟାଇମ୍ ଟେକିଂ ନେବା ସେଟା। ତ ଚାଲୁନ୍, କେନ୍ ରେସିପି ମୁଇଁ ବତାମି ଯେ ଦେଖମା। ଆଜିର ବ୍ଲଗ୍‌କେ ମୁଇଁ ସନ୍ଧ୍ୟା ତକ୍ କଣ୍ଟିନ୍ୟୁ କରମି, ତ ଆପଣମାନେ ଇ ଭିଡ଼ିଓକେ ଦେଖୁଥାଉନ୍, ବହୁତ ବଢ଼ିଆ ଲାଗ୍ବା। ମୁଇଁ ସନ୍ଧ୍ୟାରଟା ବି ଏଥିରେ ଆଡ୍ କରିନେମି। ତ ଯାଉନ୍ ଯାଉନ୍ ଟିକେ ଲେଟ୍ ହେଇଯିବା, ବାକି ଆଜି ହିଁ ଏଡିଟିଂ କରି କରି ଏଇଟା ପୋଷ୍ଟ ହେବା। ଇ ରେସିପି ଲାଗି ମୁଇଁ ନେଇଛେଁ ଚାଉଲ୍ ଗୁଣ ଗିନେ, ସେ ଗିନାରେ ମଇଦା ବି ଗିନେ, ତାପରେ ଆମେ ଚିନି 4 ଚାମଚ ନେମା। ଟେଷ୍ଟ ବଢ଼ାବାର୍ ଲାଗି ନୁନ୍ ଟିକେ ନେମା, ଆଉ ପାନ୍ ମୁହୁରି ଅଧା ଚାମଚ ନେଇଛେଁ। ଛାଞ୍ଚକେ ରାତିରେ ତେଲରେ ବୁଡ଼େଇକରି ରଖବେ। ମୁଇଁ ଏଇଟା ତେଲରେ ବୁଡ଼େଇକରି ରଖିଥିଲି ରାତିରୁ। ଇଥିରେ ଆମେ ବିଲକୁଲ ପାନି ଆଡ୍ ନାଇଁ କରୁଁ, ଇଥିରେ ଆମେ ଗୁରସ୍ ଆଡ୍ କର୍ମା ଆଉ ଏଟାକେ ଭଲସେ ମିକ୍ସ କର୍ମା, ଯେନ୍ତା କି ବିଲକୁଲ ବି ମଝିରେ ମଇଦା ନାଇଁ ରହିଯିବା। ଭଲସେ ମିକ୍ସ ହେଇ ସାରିଲା ପରେ ଏନ୍ତା ଦିଶବା ଦେଖୁନ୍। ଆଉ ଏଇଟା ଚାମଚର ପଛ ପଟେ ଯଦି ଲାଗିଲା ବେଲେ ଆପଣ ଜାନବେ ଯେ ଏଇଟା ରେଡି ହେଇଗଲାନ ବୋଲି। ଇନୁ ତେଲକେ ହାଇ ଫ୍ଲେମ୍‌ରେ ଗରମ କର୍ମା। ଗରମ ହେଇ ସାରିଲା ପରେ ଛାଞ୍ଚକେ ଆନିକରି ଏଥିରେ ବୁଡ଼ାମା ଆଉ 5-10 ମିନିଟ୍ ଏଟାକେ ଗରମ କର୍ମା। ତାରପରେ ଆମେ ଛାଞ୍ଚକେ ଆନିକରି ଏଥିରେ ଟିକେ ଜଷ୍ଟ ବୁଡ଼ାମା, ବେଶୀ ନା ବୁଡ଼ଉଁ। ଆଉ ତେଲେ ନେଇକରି ଛାଞ୍ଚକେ ପକାମା ତାପରେ। ତ ଦେଖୁନ୍, ଏନ୍ତା ଲୋ ଫ୍ଲେମ୍ ଥିବା। ଆଉ ଯଦି ନାଇଁ ଛାଡ଼ବା ବେଲେ ଆମେ ଚକୁରେ ଟିକେ ଥାକି ପ୍ରେସ୍ କରିନେମା। ଟିକେ ତେଲରେ ଫ୍ରାଏ ହେଇ ସାରିଲା ପରେ ଫୁଲଟା ଛାଡ଼ି ନେବା ଛାଞ୍ଚକେ ପୁରାପୁରି। ଆଉ ହେଇ ସାରିଲା ପରେ ପ୍ରିପେୟାର ପୁରା ଏନ୍ତା ଦିଶବା ଦେଖୁନ୍। ଇ ରେସିପିର ନାଁ ହଉଛେ ରୋଜ୍ କେକ୍। ଏଟାକେ ଆମେ ରୋଜ୍ କୁକି ବୋଲି ବି କହିପାରମା। ତ ଆମେ ସ୍କୁଲ ଗଲା ଟାଇମ୍‌ରେ ଏନ୍ତାଟା କିଣିକରି ଖାଉଁ ଦୁକାନରୁ, ବାକି ଇଟା ଆମେ ଘରେ ବନେଇକରି ଖାଇଲେ ଆହୁରି ଟେଷ୍ଟ ଲାଗ୍ବା। ଆପଣ ନିଜେ ଟ୍ରାଏ କରୁନ୍ ଘରେ ଆଉ ସମସ୍ତଙ୍କୁ ଖୁଅନ୍ ବନେଇକରି। କେନ୍ତା ଲାଗଲା ଯେ କମେଣ୍ଟ କରି କରି ବତାବେ। ହେଇଗଲାନ ସନ୍ଧ୍ୟାର 5, ଆଉ ଜୋରସୋର ସେ ଭୋକ୍ ଲାଗଲାନ। ବିସ୍କୁଟ ଆଉ ଚାହା ଟିକେ ଖାଇବାର ଏଇଟା ପ୍ଲାନିଂ କରାଯାଉଛେ। ଇହାଦେ ଆମେ ଆମ୍ ଖାଇବାର କମ୍ପିଟିସନ କରମୁ, ତ ଲାଷ୍ଟକେ ବତାମୁ କିଏ କେତେଟା ଖାଇ ପାରିଛେ ଯେ କାଉଣ୍ଟ କରି କରି କହେମି ମୁଇଁ। ଯେ ଜିତବା? ଷ୍ଟାର୍ଟ। ଯେ ଜିତବା, ତାହାକେ କଫି ପିଆବାର ଟ୍ରିଟ୍ ନା ଦିଆ ପଡ଼େ। ନାଇଁ ନା, କଫି ପିଆବା ସେ ଯାଇକରି। ଯେ ହାରବା, ସେ କଫି ପିଆବା। ନାଇଁ କି ନି? ହଁ, ଯେ ହାରବା, ସେ କଫି ପିଆବା। ବେଲା, ଚାଲୁନ୍ ଷ୍ଟାର୍ଟ କରମା। ବାକି ମୁଇଁ ଓର ଆମ୍ ଖାଇ ନା ପାରେ। ଇଟା ହଉଛେ ସନ୍ଧ୍ୟା ଟାଇମ୍, ଆଉ ମୁଇଁ ସନ୍ଧ୍ୟା ଦଉଛେଁ ଆଜିକା। भवं भवानी सहितं नमामि। भवं भवानी सहितं नमामि। भवं भवानी सहितं नमामि। ତ ଇଟା ସେ ମୁଇଁ ଆମ୍ ଖିଆତୁ ହାରିଥିଲି, ତ ସେଥିର ଲାଗି ମୁଇଁ ଇଟା ଟ୍ରିଟ୍ ଦେବାର୍ ଲାଗି ଯାଉଛେଁ। ଯଦି ଦୁକାନ ଖୁଲା ଥିବା ବେଲେ ତ କଫି ପିଇମୁ, ନାଇଁ ହେଲେ ହେନ୍ତି ବୁଲି ବୁଲା କରି ପଲେଇ ଆସ୍ମୁ। ଇଟା 6:30 ହେଇଥିଲାନ, ଆଉ ଭଲ୍ ଲାଗୁଥିଲା ବାହାରେ ବୁଲବାର୍ ଲାଗି ଇ ଟାଇମ୍ରେ। ଭଲ୍ ଦିଶୁଥିଲା ବି, ସାଇଡ୍ ସାଇଡ୍କେ ଗ୍ରୀନ୍ ଗ୍ରୀନ୍ ଜିନିଷ୍ ମାନେ ଅଛେ, ଦେଖୁନ୍ ଭଲ୍ ଲାଗୁଛେ। ସ୍କୁଟିର ମିରର୍ ଛିଡ଼ି ଯାଇଛେ, ତ ଇନୁ ଆମେ ସଜାମୁ, ଟିକେ ଅଟକିମୁ। ତ ଇଟା ଆମେ ପହଞ୍ଚି ଆସ୍ଲୁନ ଗୁଟେ ଜାଗାକେ, ବୁଲି ଆସ୍ବାର୍ ଥିଲା। କଫି ଦୁକାନ ତ ବାଟେ ନାଇଁ ଖୁଲା ହେଇଥି, ତ ଇନୁ ଆମେ ବୁଲି ବୁଲା କରି ଯିମୁ। ଇଟା ହଉଛେ ରାଞ୍ଚ ନଦୀ। ଇଟା ଆମେ ରାଞ୍ଚ ନଦୀକେ ବୁଲି ଆସିଛୁ, ଆଉ ପାଖାପାଖି ଆମେ ପହଞ୍ଚି ସାରିଲୁନ ଇନକି, ଆଉ ଟାଇମ୍ ବହୁତ ପୁରା ଲେଟ୍ ହେଇଗଲାନ। ଦେଖୁନ୍, ଅନ୍ଧାର ଅନ୍ଧାର ଦିଶି ବସଲାନ। ଆମେ ବୁଲି ବୁଲା ସାରିଲେ ଏଟା ଘରକେ ରିଟର୍ନ କରମୁ। ବାଟେ ମୋର୍ ସାଙ୍ଗ ଗୁଟେ ଘରକେ ଯିବାର ବି ଅଛେ, ଯଦି ହେବା ବେଲେ ଆପଣମାନଙ୍କୁ ସେନୁ ଦେଖାମି ମୁଇଁ ତାହାକେ। ସନ୍ଧ୍ୟା ଟାଇମ୍ ହେଲେ ବି ଇନୁର୍ ଭ୍ୟୁଟା ଭଲ୍ ଲାଗୁଥିଲା। ବହୁତ ଜୋର୍ ସେ ପାନି ଆଉଥିଲା ଆଉ ପବନ ବି ଟିକେ ଟିକେ ଦଉଥିଲା। କ୍ୟାମେରାରେ ଠିକ୍ ସେ ଆସୁଥିବା କି ନି ଯେ, କହି ନି ପାରେ, ବାକି ବହୁତ ଭଲ୍ ଦେଖା ଯାଉଥିଲା। କ୍ୟାମେରାରେ ଟିକେ ଡାର୍କ ଲାଗୁଛେ, ବାକି ଭଲ୍ ଲାଗୁଥିଲା ଦେଖବାର୍ ଲାଗି ଜାଗାଟା। ତ ମୋର୍ ସାଙ୍ଗ ଘରନୁ ରିଟର୍ନ କଲା ଟାଇମ୍କେ ବାଟେ ଚକାଟା ପମ୍ପଚର୍ ହେଇଛେ ସ୍କୁଟିର, ଆଉ ଇଟା ଆମେ ଗ୍ୟାରେଜରେ ଅଛୁ, ସଜଉଛୁ। ତ ପହଞ୍ଚିବାର୍ ଲାଗି ଘରକେ ବି ଲେଟ୍ ହେଇଯିବା। ତ ଇହାଦେ ଆମେ ପହଞ୍ଚିଛୁ ଘରକେ ଆଉ ଟାଇମ୍ ହେଇଛେ 9। ଇହାଦେ ତ ବେଶୀ ଲେଟ୍ ହେଇଗଲାନ। ଇ ଭିଡିଓ ତ ମୁଇଁ ଆଜି ଏଡିଟିଂ କରମି, ଲେଟ୍ ହେଇଗଲାନ, ବାକି ଇ ଏଡିଟିଂଟା ଆପଣ କାଲି ଦେଖବେ, କାଲିର ମର୍ଣ୍ଣିଂରେ ଦେଖବେ ଏଇଟା। ଆଉ ଭିଡିଓ ପୋଷ୍ଟ ହେଇ ନାଇଁ ପାରଲା, ସେଥିର ଲାଗି ସରି। ମୁଇଁ କହିଥିଲି ଏଡିଟିଂ କରି ପଠାମି ବୋଲିକରି, ବାକି ଦେଖୁଛନ୍ ତ ଏତ୍କି ଲେଟ୍ ହେଇଗଲାନ, ଏଥିରେ ଏଡିଟିଂ କରି ନାଇଁ ହୁଏ। ଆଉ ଇ ଭିଡିଓଟା କାଲି ମର୍ଣ୍ଣିଂରେ ଯିବା। ଯଦି ଆପଣଙ୍କୁ ବ୍ଲଗିଂଟା ଭଲ୍ ଲାଗୁଛେ ବେଲେ ଇଟା ଆପଣଙ୍କର ଚ୍ୟାନେଲ୍ ଏ, ଇଟାକେ ଆପଣ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ବି କରବେ, ନାଇଁ ଭୁଲବେ। ତ thank you so much. ଜୟ ମା ସମଲେଇ। ସମସ୍ତେ ଭଲରେ ରହୁନ୍, ସେଫଲି ରହୁନ୍।